ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ଆଉ ଏଇଟା ମୋର ସକାଳୁ ଚା ପିଆ ପିଇ ସରଲାନା, ଆର୍ ସବୁ ସଫା ସୁତରା ବି ସରଲାନା। ତ ମୁଇଁ ଏଇଟା ନାଇଁ ଗାଧି ଯିବାର୍ ତା, ଏଇଟା ମୁଇଁ ଗାଧି ଯିବା ଆଗରୁ ଫାଷ୍ଟ ପନିପରିବା ସବୁ କାଟି ଦେସି। ତ ମୁଇଁ ପନିପରିବା ସବୁ କାଟି ଦଉଛେଁ। ତ ଆଜି ଟିଫିନ୍ ବି ମୁଇଁ ଚକେଲ୍ ଆର୍ ଚଟନି କରିକିନା ବାବୁକେ ଦେଇ ସାରଲିନା। ମୁଇଁ ତ ମୋର୍ ଲାଗି ରଖିଦିଛେଁ ନା ବନେଇକିନା। ତ ଇଟା ମୁଇଁ ପାଲଙ୍ଗ ଶାଗ୍ ଆର୍ ଟମାଟୋକେ କାଟିକିନା ଡାଲିନେ ପକେଇବି। ଆର୍ ଇଟା ସେମି ରାନ୍ଧବି। ଆର୍ କାଲି ଦହି ବନେଇଲାଟା ଅଛେ, ତ ଦହି ବନେଇଲାଟାକେ ମୁଇଁ ଆଜି ପକୁଡ଼ି ମଇ ରାନ୍ଧବି। ଆର୍ ତାପରେ କାଣା ଚିପ୍ସ କରବି, ପଛେ ଜଣା ପଡ଼ବା। ତ ମୁଇଁ ଇଟା ସେମିକେ ଫଟାଫଟ ବାଛି ବୁଛା ଦଉଛେଁ। ଆର୍ ଗାଧିକିନା ପୂଜା କରିଦେଲେ ନିକେ ଗୁଟେ ଜଲ୍ଦି କାମ୍ ସରିଯେସି। ତ ଆଜି ଥଣ୍ଡା ଲାଗୁଛେ, ଥଣ୍ଡା ଲାଗୁଛେ ବୋଲିକିନା, ଆର୍ ଶୀତ୍ ଦିନ କେତେ ଜଲ୍ଦି ଜଲ୍ଦି ଟାଇମ୍ ପଲଉଛେ, ଜଣା ଏକା ନାଇଁ ପଡ଼ବାର୍। ତ ହେନ୍ତା ଏକା କାଣା କାଣା କରିକିନା କିଚେନ୍ନେ ମୋର୍ ଦିନ୍ ସରିଯାଉଛେ। ତ ଫାଷ୍ଟ ମୁଇଁ ବେଲି ମକେ ପକୁଡ଼ି ମଇ ଖାଇବାର୍ ଲାଗି ଇଚ୍ଛା ଲାଗଲା। ତାପରେ ବାବୁ ବଏଲା ନାଇଁ, ମକେ ନିକେ ସେମି ରାନ୍ଧିଦେ ବଏଲା। ତ ହେନ୍ତା କରୁ କରୁ ନିକେ ଦୁଇ ତିନିଟା ହେଇଗଲା। ତ ମୁଇଁ ଇଟା ଫାଷ୍ଟ ବେସନ୍କେ ଫାଷ୍ଟ ଚଟକିକିନା ରଖିଦଉଛେ। ବେସନ୍ନେ ନୁନ୍, ହଲ୍ଦି ଆରି ଟିକେ ଜଷ୍ଟ ସୋଡ଼ା ଦେଇକିନା ତାକେ ଚଟକି ଦେବି ଆର୍ ଇନ ପକୁଡ଼ି ବନେଇଦେବି। ଆର୍ ଦୁଇ ଲୋକ୍ ତ ଅଛୁଁ, ଟିକେ ପରା ଏକା ହେଥିର୍ ଲାଗି ବନଉଛେଁ। ଅଯଥା ବଲକିଲେ ବି ଆର୍ ରାତିନେ ଖାଏବାର୍ ଲାଗି ଇଚ୍ଛା ନାଇଁ ଲାଗେ ନା। ମୁଇଁ ତ ନାଇଁ ଖାଏଁ, ବାବୁ ବି ତ ଏ ମଇ ଫଇ ପରଟା ମାନେ କିଛି ନାଇଁ ଖାଏ। ତ ଇଟା ମୁଇଁ ଚଟକିକିନା ନିକେ ସାଇଡ୍ ଆଡ଼େ ରଖିଦେସି ଆର୍ ଗୁଟେ ଆଡ଼େ ପକୁଡ଼ି ବନେଇଦେବି। ତ ମୁଇଁ ଗାଧି ପାଧିକିନା ବି ଆସ୍ଲି ନା ଇଟା, ଆରେ ଏବେ ଇଟା ରନ୍ଧା ରୁନ୍ଧି ଆରମ୍ଭ କରୁଛେଁ। ମୁଇଁ ଟିଫିନ୍ ବି ଖାଇ ସାରଲି ନା। ତ ଇଟା ଜଲ୍ଦି ଜଲ୍ଦି କରୁଛେଁ, ହେଲେ ବି 12 ବାଜିଗଲାନା। ତ ଭାତ୍ ନାଇଁ ରାନ୍ଧବାର୍ ତା, ଖାଲି ଇଟା ଫାଷ୍ଟ ସବୁ ଭେଜିଟେବୁଲ୍ ମାନେ କାଟିକିନା ଗାଧି ଗଲି, ଗାଧିକିନା ପୂଜା କରିକିନା ଆଇଲି। ଆର୍ ଇଟା ଫାଷ୍ଟ ପକୁଡ଼ି ଛାନି ଦଉଛେଁ। ପକୁଡ଼ି ଛାନିକିନା ତାକେ ରଖିଦେବି ଗୁଟେ ଜାଗାନେ ପ୍ଲେଟ୍ନେ କାଢ଼ିକିନା। ଆର୍ ତାପରେ ମୁଇଁ କେନ୍ତା କିନା ମଇ ରାନ୍ଧସିଁ, ଏଟା ବି ଦେଖିବେ। ତ ମୁଇଁ ମଇ ରାନ୍ଧବି, ମଇ ରାନ୍ଧିକିନା ତାପରେ ସେମି ରାନ୍ଧବି, ସେମି ରାନ୍ଧିକିନା ତାପରେ ଡାଲି ବସେଇବି ଆର୍ ଗୁଟେ ଆଡ଼େ ଭାତ୍ କରିବି। ହେନ୍ତା କରୁ କରୁ ବେଶୀ ଟାଇମ୍ ହେଇଗଲା। ଏଟା ମୁଇଁ ସେ କାଲିର୍ ଦହିନେ ଗୋଲିକିନା ରଖିଥିଲି ନା, ବେସନ୍ ଗୋଟେ ଚାମୁଚ୍, ହଲ୍ଦି, ନୁନ୍ ପକେଇଦେବି। ଆଉ ତାକେ ଭଲସେ ଗୋଲି ଗୁଲାକିନା ରଖିଦେବି ସାଇଡ୍ ଆଡ଼େ। ତ ଯେନ୍ତା ଯେତେ ଜଲ୍ଦି ଉଠଲେ ବି କେନ୍ତା କିନା ଶୀତ୍ ଦିନ ମାନେ ଘଣ୍ଟା ଦେଖୁ ଦେଖୁ 12, 1 ବାଜି ଯାଉଛେ, ମାନେ ପୁରା ଜଣା ବି ନାଇଁ ପଡ଼ବାର୍। ଲଞ୍ଚ ଖାଇଲା ବେଲେ ପୁରା 2, 2:30 ହେଇଯାଉଛେ। ନାଇଁ ହେଲେ ମାନେ 12, 1 ବଜା ଭିତରେ ନିକେ ଆମର୍ ସବୁ ସରିଯେସି ନେ। ମାତ୍ରେ କେନ୍ତା ହଉଛେ କାଣା ଯେ, ଆର୍ ଉଠୁ ଉଠୁ ବି ହେନ୍ତା 6:30, 7 ବାଜି ଯାଉଛେ। ତ ସବୁ କାମ୍ ସରୁ ସରୁ ବି ଲେଟ୍ ହେଇଯାଉଛେ। ତାପରେ ଗାଧବାର୍ ଲାଗି ବି ଅଲସୁଆ ଲାଗିକିନା ନିକେ ଅବସ୍ଥା ଲାଗିଯାଉଛେ। ତ ମୁଇଁ ଇଟା ନିକେ ତେଲ୍ ଟିକେ ପକେଇଦେଲି, ତେଲ୍ନେ ସୋରଷୋ, ମରିଚ୍ ଫୁଟେଇଦେବି। ଆରି ତାପରେ ନିକେ ତ ମେସିଙ୍ଗା ପତର୍, କଞ୍ଚା ଲଙ୍କା, ଟମାଟୋ କାଟିଛେଁ ନା, ହେଟା ମନକେ ପକେଇଦେବି। ମୁଇଁ ବେଶୀ ଆର୍ କିଛି ନାଇଁ ପକେଇବାର୍ ନା, ଖାଲି ସିମ୍ପଲ୍ ନେ ମୁଇଁ ରାନ୍ଧୁଛେଁ। ତ ମୁଇଁ ଇଟା କଞ୍ଚା ମରିଚ୍ ଆର୍ ମେସିଙ୍ଗା ପତର୍, ଆଉ ତାପରେ ଟିକେ ଭାଜି ହେଇଗଲେ ଟମାଟୋ ପକେଇଦେବି। ଆଉ ଟମାଟୋ, ମକେ ଟିକେ ପଞ୍ଚ ଫୁଟଣର ବାସ୍ନା ଭଲ୍ ନାଇଁ ଲାଗେ, ବାକି ଇନ ଜଣେ ଜଣେ ପଞ୍ଚ ଫୁଟଣ ବି ଦେସନ୍, ତ ମୁଇଁ ପଞ୍ଚ ଫୁଟଣ ନାଇଁ ଦେବାର୍। ତ ଇନ ମୁଇଁ ଟମାଟୋ ଖାଲି ପକେଇ ଦେଇକିନା ଇନ ଟିକେ ଟମାଟୋ ବିଲି ଗଲେ ଦହିକେ ଢାଲିଦେବି। ଦହିକେ ଢାଲି ଦେଇକିନା ନେଇକେ ତ ଇଟା ଫୋନ୍ ଆସିଥିଲା, ବାବୁର୍ ଫୋନ୍, ତ ମୁଇଁ ଆର୍ ଉଠେଇଲି। ତାପରେ ଯାଇକିନା ଆଉ ଥରେ ଆସିଲି। ତ ଇଟା ମୁଇଁ ମଇକେ ଘାଣ୍ଟି ଦଉଛେଁ ଭଲ୍ କିନା, ନାଇଁ ହେଲେ ଛିଡ଼ି ଯେସି ଇଟାକେ ଯଦି ଭଲ୍ କିନା ନାଇଁ ଘାଣ୍ଟୁଥିବ ବେଲେ। ତାପରେ ଶୀତ୍ ଦିନଟା ବେଶୀ ଖଟା ବି ନାଇଁ ହେଇଥାଏ କିନି, ଖଟା ହେଇଥିଲେ ଜଲ୍ଦି ନାଇଁ ଛିଡ଼େ। ତ ଇଟା ମୁଇଁ ଛାଡ଼ିକିନା ଗେଟ୍ ଖୁଲି ଯାଉ ଯାଉ ଉତି ଉତା କିନା ପୁରା ଗ୍ୟାସ୍ ଅବସ୍ଥା ହେଇଗଲା। ତ କାଣା କରବ, ଆର୍ ଇନ ନିକେ ବେଶୀ ଖଟା ଦହି ନାଇଁ ସେ ବୋଲିକିନା ମୁଇଁ ପନିର୍ ଟିକେ ପରା ଥିଲା, ତ ପନିର୍କେ ବି ଇନ କୋରିକିନା ପକେଇଦେଲି। ତ ଇନ ପନିର୍ ଟିକେ ଗୁଟେ ଗିନା ପୁରା ପନିର୍ ପକେଇଦେଲେ ବି ବହୁତ ବଢ଼ିଆ ଟେଷ୍ଟ ଆସ୍ସି। ତ ମୁଇଁ ଗୁଟେ ଗିନା, ଅଧା ଗିନା ପନିର୍ ପକେଇ ଦେଇଛେଁ ଇନ। ଆର୍ ପନିର୍ ପକେଇକିନା ବି ଏନ୍ତା କିନା ଘାଟିକିନା ନାଇଁ ସେକେନ, ତାପରେ ଲାଷ୍ଟକେ ପକୁଡ଼ି ପକେଇଦେବି। ପକୁଡ଼ି ପକେଇକିନା 5-10 ମିନିଟ୍ ରଖିକିନା ନାଇଁ ସେକେ। ତାକେ କାଢ଼ିଦେବି। ତ ଇଟା ରେଡ଼ି ହେଇଗଲା ମୋର୍ କଢ଼ି ପକୋଡ଼ି। ଆର୍ ମୁଇଁ ଇଟାକେ ସାଇଡ଼୍ ନେ ରଖିଦେଇକିନା ଏବେ ଯେନ୍ ତାପରେ ସେମି ସିଝେଇ ଦେବି। ତ ଚାଲ, ଇଟା ତ ହେଇଗଲା ନା, ଇଟା ଲାଷ୍ଟକେ ଟିକେ ଥଣ୍ଡା ହେଇଗଲେ ମୁଇଁ ଧନିଆ ପତର୍ ଟିକେ ପକେଇଦେବି। ତ ଆଜି କେନ୍ତା କେନ୍ତା କିନା ନିକେ ଖାଲି କିଚେନ୍ ନେ ମୁଇଁ ଯେତେ ସଫା କରୁଛେଁ ଆର୍ କାଣା ଉତି ଯାଉଛେ ଆର୍ କାଣା ହେଇଯାଉଛେ ହେନ୍ତା କରିକିନା। ଆର୍ ଇଟା ମୁଇଁ ସେମି ଆର୍ ବାଇଗଣ୍ କେ କରି କାଟି ବାଛିକିନା ଧୋଇକିନା ରଖିଦେଇଥିଲି ନା। ତ ଇଟାକେ ଫାଷ୍ଟ ନେଇ ସେ କେନୁ ହଲ୍ଦି ଆଉ ଲୁଣ୍ ପକେଇକିନା ସିଟି ମରେଇଦେବି ଆର୍ ତାପରେ ମୁଇଁ ଡାଲି ବସାବି। ତ କୁକର୍ ନେ ନିକେ ଆଉ ଗୋଟେ ବି କୁକର୍ ଅଛେ, ବାକି କେତେଟାକେ ମାନେ ଇଏ କରବି ବୋଲିକିନା ଇ ଗୋଟେକେ ଧୋଇ ଧୋଇକିନା ସବୁ କରି କୁରା ଦଉଛେ ନା। ତ ଜଲ୍ଦି କୁକର୍ ନେ ବି ଜଲ୍ଦି ହେଇଯିବା। ତ ମୁଇଁ ଟିକେ ପରେ ପାଣି ଦେଇକିନା ତାକେ ଇଏ କରିଦଉଛେଁ। ଆର୍ ତାପରେ ମୁଇଁ ସୋର୍ଷ ବଟା କରବି ଗ୍ରାଇଣ୍ଡର୍ ନେ। ତ ମୁଇଁ ସୋର୍ଷ ନେ ରସୁଣ୍ ଟିକେ, ଶୁଖା ଲଙ୍କା ଟିକେ ଦେଇକିନା, ଏଇଟା କରଡି ଚଣା ସିଝେଇଥିଲି, ତ କରଡି ଚଣାକେ ଆର୍ ନାଇଁ ରାନ୍ଧି ପାରେ ନା ବେଲି ଆର୍ ଫ୍ରିଜ୍ ନେ ରଖିଦେଲି। ତ କେତେ ତରକାରୀ ରାନ୍ଧବ ଫେର୍ ନେଇକେ, ଇଥିଲେ ବି କାଣା ଟିକେ ଟିକେ ବି ଖେଲେ ଦୁଇ ତିନ୍ ଲୋକ୍ ସରିଯାଏସି। ତ ଆଜି ନାଇଁ କରିପାରେ ନା ବେଲେ କାଲି ରଖିଦେଲି ନା ଫ୍ରିଜ୍ ନେ। ଖାଲି ସେମି ମଇ ଆରି ଡାଲ୍ ଫ୍ରାଏ କରବି ଆର୍ ଫୁଲକୋବିଟା କାଟୁଛେ, ଫୁଲକୋବି ଚିପ୍ସ କରିଦେବି। ଆର୍ ଗୋଟେ ସାଇଡ଼୍ ଭାତ୍ ବି ବସେଇଦେଲି ନା। ତ ସେମି ହେଇ ସାରିଲା ପରେ ମୁଇଁ ସେମିକେ କାଢ଼ିଦେବି ଆଉ ଡାଲି ବସେଇଦେବି। ତ ଏବେ ଚାଲ ସେମିକେ ରାନ୍ଧି ଦଉଛେଁ। ତ ମୁଇଁ ଇନ ତେଲ୍ ଟିକେ ପକେଇଦେଲି ଆର୍ ସେନ ରସୁଣ୍, ସରି, ତେଲ୍ ନାଇଁ, ମୁଇଁ ଘି ପକେଇଲି ଇନ। ତ ସେମିରେ ଯଦି ଘି ପକେଇବ ବେଲେ ତାର୍ ବହୁତ ବଢ଼ିଆ ସ୍ମେଲ୍ ହେସି। ଆର୍ ରସୁଣ୍ ଫୁଟେଇକିନା ଯଦି ମାନେ ପକେଇବ ବେଲେ ବି ବହୁତ ଟେଷ୍ଟ ଲାଗ୍ସି। ତ ଇନ ମୁଇଁ ରସୁଣ୍ ପକେଇଦେଲି। ଫାଷ୍ଟ ରସୁଣ୍ ଟିକେ ଲାଲ୍ ହେଇଗଲା ପରେ ମୁଇଁ ଶୁଖା ଲଙ୍କା ଆର୍ ସୋର୍ଷ ଜିରା ପକେଇଦେବି। ଆଉ ତାପରେ ମସଲାକେ ଭଲ୍ କରି ଭାଜିଦେବି। ତ ମୁଇଁ ମସଲା ନେ ନେଇକେ ଟମାଟୋ ଗୋଟେ ବି ପକେଇକିନା ଗ୍ରାଇଣ୍ଡିଙ୍ଗ କରିଦେଇଛେଁ ନା। ତ ଏଇଟା ଫୁଟି ସାରିଲା ପରେ ମୁଇଁ ଇନ ଟମାଟୋ ଆର୍ ସୋର୍ଷ ବଟା ଯେନ୍ ଅଛେ, ସୋର୍ଷ ବଟାକେ ପକେଇଦେବି। ତ ସବକର୍ ଘରର୍ ଷ୍ଟାଇଲ୍ ଅଲଗା ଅଲଗା ଥିସି। ତ ଏଇଟା ମୁଇଁ ମସଲା ପକେଇଦେଲି ଆର୍ ଇନ ପାଣି ଟିକେ ପକେଇକିନା ବି ପକେଇଦେବି। ଆର୍ ମସଲା ଟିକେ ଜଷ୍ଟ ଭାଜି ହେଇଗଲେ, ଉପରେ ପକେଇଲେ ବି ହେସି, ସେମି ଉପରେ ବି ସବୁ ପକେଇଦେଲେ ହେସି। ବାକି ମକେ ଟିକେ ସୋର୍ଷର ସ୍ମେଲ୍ ଗୁଟେ ସେ କଡ଼କ ବାସ୍ନା ଦେସି, ସେଟା ଭଲ୍ ନାଇଁ ଲାଗେ। ତ ମୁଇଁ ଇଟା ସେମିକେ ବସେଇଦେଲି। ତ ଆରୁ ଆଜିର୍ ବ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେ। ଖାଲି କିଚେନ୍ କିଚେନ୍ରେ ଆଜି ମୋର୍ ବ୍ଲଗ୍ ସରିଗଲା। ତ ମୁଇଁ କାଲି ବହୁତ ବଢ଼ିଆ ବ୍ଲଗ୍ ଆନବି। Bye bye.